Hello friends, welcome to Memona Cozy Nest. ତ ମୁଇଁ ଆଜି ଆପଣମାନଙ୍କର୍ ଲାଗି ନେଇକରି ଆସିଛେଁ ପନସ୍ କଷା, ଯେନ୍ଟା ଖାଇଲେ ଆପଣମାନେ ମଟନ୍ କଷା ବି ଭୁଲିଯିବେ, ଯେନ୍ଟା ଆମେ ଅଲ୍ଟିମେଟ୍ ଭେଜ୍ ମଟନ୍ ବୋଲିକରି କହେସୁଁ, ଯେନ୍ଟା ଏଖେନ୍ ଟ୍ରେଣ୍ଡିଂରେ ଚାଲିଛେ, ଖରା ମାସେ ବହୁତ ମିଲୁଛେ। ତ ମୁଇଁ ବି ଇଟାକେ ରେସିପିକେ ଟ୍ରାଏ କରୁଛେଁ। ତ ଇ ପନସ୍ କଟା ହେଇଥିଲା, ଇଟାକେ ଭଲସେ ଧୁଇ ଦଉଛେଁ ପାଏନ୍ ଦେଇକରି। ବହୁତ ଖିର୍ ବାହାରସି, ଅଠା ବାହାରସି, ତ ଭଲସେ ଧୁଇ ଲାଗ୍ବା। ତାପରେ ଏଟାକେ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ହେଥିଲାଗି ପ୍ରେସର୍ କୁକର୍ରେ 80% ମୁଇଁ ସିଝେଇଦେବି କହିକରି ହଲ୍ଦି ନୁନ୍ ପକେଇକରି ମୁଇଁ ପନସ୍ କଠାକେ ଦେଇ ଦଉଛେଁ। ତାପରେ ଏଟା ସିଝବାର୍ ଭିତରେ ଆମେ ତାର୍ ମସଲା ପେଷ୍ଟ ବନେଇ ପକାମା। ଧନିଆ, ମର୍ଚି, ଗୁଣ୍ଡ ମିର୍ଚା, ଜିରାକେ ନେଇକରି। ତାପରେ ଏଟା ମୁଇଁ ଅଦା ଆଉ ଲସୁନ୍କେ ଠେସି ଠୁସା କରି ତାର୍ ଗୁଟେ ପେଷ୍ଟ ବନେଇ ପକଉଛେଁ। ତାପରେ ସିଝା ହେଇଥିଲା, 80% ହେଇ ସାରିଲା ପରେ ମୁଇଁ ତାକେ ଷ୍ଟ୍ରେନ୍ କରି କରି ରଖି ନଉଛେଁ। ତାର ଖିର୍ ଅଠା ଅଠା ଲାଗୁଥିସି ନା, ହେଥିଲାଗି ଆଉ ଥରେ ପାଏନ୍ ଦେଇକରି ଭଲସେ ଧୁଇ ନେଉଛେଁ ଆଉ ଷ୍ଟ୍ରେନ୍ କରିନେଲି। ତାପରେ ଏଇଟା ଟିକେ ଫ୍ରାଏ କରୁଛେଁ। ତାପରେ ଇନେ ସୁରଷୋ ତେଲ୍ ଟିକେ ଦଉଛେଁ, ଯେହେତୁ ମଟନ୍ ଲେଖେ ଲାଗ୍ବା କହିକରି। ତାପରେ ତେଜ୍ ପତର୍ ଦେଇ ଦଉଛେଁ। ତାପରେ ପିଆଜ୍ କାଟି କରି ଦେଇ ଦଉଛେଁ। ଦେଖୁନ୍, ପିଆଜଟା ଟିକେ ବ୍ରାଉନିଶ୍ ବ୍ରାଉନିଶ୍ କଲର୍ ହେଇ ସାରିଲା ପରେ ଏଟା ଯେନ୍ ଅଦା ଲସୁନ୍କେ ଠେସିଥିଲି, ଠେସା ଟିକେ ଦେଲେ ବେଶୀ ଭଲ୍ ଲାଗ୍ସି, ତ ଠେସା ଦଉଛେଁ ମୁଇଁ। ତାପରେ ଗୋଟେ ଡେଲିସିୟସ୍ ସ୍ମେଲ୍ ଆସିଲା ପରେ ଆମେ ଯେନ୍ ମସଲା ପେଷ୍ଟଟା ବନେଇଥିବା, ସେ ମସଲା ପେଷ୍ଟଟା ଦେଇଦେମୁ। ଏଇଟା ମୁଇଁ ଦେଇକରି ଭାଜି ନଉଛେଁ। ପାନି ଟିକେ ଦେଇକରି ମସଲା ଟିକେ ସିଝବା କହିକରି। ତାପରେ ଏଇଟା ହଲ୍ଦି ଦଉଛେଁ। ତାପରେ ମିକ୍ସ କରିଦେମା ଏଇଟା। ମସଲାଟା ହେଇ ସାରିଲା ପରେ ଏଇଟା ଟମାଟୋ କାଟି କରି ଦେଇ ଦଉଛେଁ। ନୁନ୍ ଟିକେ ଦେଉଛେଁ ଟେଷ୍ଟ ଅନୁସାରେ। ଟମାଟୋଟା ଟିକେ ସିଝବା କହିକରି ଢାପି ନଉଛେଁ। ଦେଖୁନ୍, ମୋର୍ ଟମାଟୋ ବି ସିଝି ଯାଇଛେ ନ। ମସଲାର ପାଗ୍ ବି ହେଇଯାଇଛେ ନ, ତ ଏଛେନ୍ ଭଜା ହେଇକରି ରଖା ହେଇଥିଲା ପନସ୍ କଠାଟାକେ ଇନେ ପକେଇ ଦଉଛେଁ। ତାପରେ ଭଲସେ ତାକେ ମିକ୍ସ କରିକିନା ପାନି ଟିକେ ଆଡ଼୍ କରିଦଉଛେଁ ଆଉ ବଲକାବାର୍ ଲାଗି ଛାଡ଼ିଦେବି 10 ମିନିଟ୍ କେତେ, ଯେନ୍ତା କି ସେ ମସଲାଟା ପନସ୍ କଠା ଭିତରେ ଯେନ୍ତା ପୁରା ମାନେ ଢୁକବା ଲେଖେ। ତାପରେ ଏଟା ଗରମ ମସଲା, ବଲକି ସାରିଲା ପରେ ଗରମ ମସଲା ଦଉଛେଁ। ଆଉ ମିଟ୍ ମସଲା ଟିକେ ଦେଇ ଦଉଛେଁ। ଆପଣମାନେ ଚାହିଁଲେ ଭଜା ବି ରଖିପାରବେ, ନହେଲେ ଗ୍ରେଭି ବି ରଖିପାରବେ। ତ ହେଇସାରିଲା ପରେ ଧନିଆ ପତର୍ ଟିକେ ଆଡ଼୍ କରିଦଉଛେଁ। Thank you.